ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତୁ ଆପଣମାନକୁ ସ୍ୱାଗତ କରୁଛେଁ ସମ୍ବଲପୁରୀ ନାନୀ ମିତୁ ଚ୍ୟାନେଲ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରମି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆଉ ଇଟା ସକାଲର ଟାଇମ୍ ଏ, ଇହାଦେ ପୂଜା କର୍ମା। ତ ମୁଇଁ ଆଉ ବେଶୀ କଥା ନାଇଁ ଲାଗ୍ବାର୍, ପହେଲା ପୂଜାଟା କରିଦଉଁ, ତାପରେ ଆମେ କଥା ଲାଗ୍ମା। ଚାଲୁନ୍ ଦେଖାମା। ଇଟା ଦେଖୁନ୍, ଆମେ ପୂଜାର ସବୁ ରେଡି କରି ସାରଲୁନ ପୂଜା କରବାର୍ ଲାଗି। ଆଉ ଇ ପୂଜାଟା ସୂର୍ଯ୍ୟ ଉଦୟ ହେବାର ଆଗରୁ ହେସି। ତ ଦେଖୁନ୍, ଏତ୍ଲେ ପୁରା ଅନ୍ଧାର ଦିଶୁଛେ। 5 ନାଇଁ ବଜିଥାଇ, ନାଇଁ, 5 ବଜିଥିଲାନ, 5:15, 5, 5:30 ଆଡ଼େ ହେଇଥିଲାନ। ଆଉ ଇଟା ଦେଖୁନ୍, ସବୁ ରେଡି କରିଛନ୍ ମା। ଇଟା ମତେ ତ କିଛି ଜଣା ନାଇଁ। ବାଏଲ୍‌ର ହେନ୍ତା, ବାଏଲ୍ ଥାପିଥିସନ୍, ଆଉ କାଠି, କାକେର୍, ଆଉ ଯେନ୍ ଚନା, ମୁଗ୍, ଗଜା ଥିସି, ମାନେ ମୁଗ୍, ଚନା, ଯାହା ଯାହା ବତରେଇଥିସନ୍, ହେ ସବୁରେ ପୂଜା ହେସି। ଆଉ ଏକ୍ଚୁଆଲି ଇ ପୂଜାଟା ନଦୀ କି ନଲିଆ କି ପୋଖରୀ ଥି ହେବା କଥା, ଦୀପ ଭସାବାର୍ ଲାଗି ପଡ଼୍ସି, ଆମେ ଯେନ୍ତା କାର୍ତ୍ତିକ ପୁନେଇ ଥି କରସୁଁ। କିନ୍ତୁ କାଁ କର୍ମା, ଇନ ହେନ୍ତା ସୁବିଧା ନାଇଁନ, ଫେର୍ କେତେ ଯିବ ଅଲଗା ନିକେ ଯିବାର୍ ଲାଗି ପଡ଼୍ସି। ତ ଆମେ ଏଟା ବାଲ୍ଟି ରଖିଛୁଁ, ବାଲ୍ଟିରେ ପାନି ରଖିକିରି ହେତି ହିଁ ଦନା ଭସାମୁ। ତ ଦେଖୁନ୍, ଯେନ୍ ଯେନ୍ ଦୁବ୍ ଜାଣା ସବୁ ଆଗାଡ଼େ ରଖିଥିସନ୍, ହେନ୍ତା ସବୁ ଜିନିଷ୍ ରଖିଥିସନ୍। ଆଉ ଇନ ହିଁ ଉପାସଟା ଭାଙ୍ଗସନ୍। ତ ଉପାସଟା ଭାଙ୍ଗବାର୍ ଲାଗି ଇନ କଦେଲ୍, ଦହି, ଗୁଡ଼୍ ଆଉ ସବୁକେ ରଖିଥିସନ୍। ଆଉ ସେ ଯେନ୍ ଚନା ଦେଇକିରି ପୂଜା କରସନ୍, ସେ ଚନାନୁ ସାତ୍ଟା, ମାନେ ଦୁଇଟା ଚାଉଲ୍, ଦୁଇଟା ମୁଗ୍, ଦୁଇଟା ଚନା, ଏନ୍ତା କରିକିରି ସାତ୍ଟା ଚନା ସେନ, ମାନେ ବାହାର୍ କରସନ୍। ଆଉ ସେ ଦହି, ଗୁଡ଼୍, ଗୁରସ୍, କଦେଲ୍‌ରେ ଚିଟକି କରି ସେଟା ଗିଲବାର୍ ଥିସି, ଖାଏବାର୍ ନାଇଁ ଥାଏ, ମାନେ ଚାବବାର୍ ନାଇଁ ଥାଏ, ସେଟା ପୁରା ସେ ଚନାକେ ପୁରା ଗିଲବାର୍ ଥିସି। ତ ପୁରା ଟଣ୍ଟି ପୁରା ଯାଇଥିଲା ପୁରା ହେଦିନ ପୁରା। ମୋର୍ ତ ଫାଷ୍ଟ ଜାନଲି, ନାଇଁ ଜାନିଥାଇ ଇ ସବୁ କଥା। ତ ଇଟା ଦେଖୁନ୍, ମା ବତାତେଲ୍ ଯାଉଛନ୍, ମା କରତେଲ୍ ଯାଉଛନ୍, ତାପରେ ହେନ୍ତା ହିଁ ମୁଇଁ ବି କରି କରି ଚାଲିଛେଁ। ଆଉ ହେନ ମହାପ୍ରଭୁଙ୍କୁ ପୂଜା କରିସାରିଲା ପରେ ତାପରେ ଦୀପ ବସା ହେବା। ତ ଯେତ୍କି ଜାନିଥିଲି ମୁଇଁ କହେଲି ଆପଣମାନଙ୍କୁ। ଆପଣମାନଙ୍କର ଆଡ଼େ କେନ୍ତା କେନ୍ତା କରସନ୍ ମତେ କମେଣ୍ଟରେ ଲେଖ୍ବେ। ଲାଷ୍ଟ ଭିଡ଼ିଓରେ ଜଣେ କମେଣ୍ଟ କରିଥିଲେ କି ପାଏନ୍, ହଁ, ମୁଇଁ ଖାଲି କହିଥିଲି ପାଏନ୍ ଜୁସ୍ ପିଇଲେ ଚଲସି ବୋଲିକି, ସେ କହିଥିଲେ କେତେଟା ଜିନିଷ୍ ଖାଇଲେ ବି ଚଲସି ବୋଲିକରି। ତ ବହୁତ ବହୁତ thank you ସବୁ ଜଣାବାର୍ ଲାଗି। ଆଉ ତ ହେନ୍ତା, ମାନେ ଆପଣମାନଙ୍କର ବି ସବୁ କଥା ଶୁନବାର୍ ଲାଗି ମତେ ଭଲ୍ ଲାଗ୍ସି। ତ ଆପଣମାନେ କମେଣ୍ଟ କରବେ କେନ୍ତା କେନ୍ତା କରସନ୍ ଯେ। ତ ଦେଖୁନ୍, ଇନ ଫେର୍ ଜୁଇଁତିଆ ପିନ୍ଧସନ୍, ନିଜର୍ ମାନେ ଯେନ୍ ଆଠଟା ଦୁବ୍ କରିଥିସନ୍, ହେ ଦୁବ୍ ଆଉ ହେ ଜୁଇଁତିଆ ଗୁଟେ ଗୁଟେ ପିନ୍ଧସନ୍। ଆଉ ବାକି ଯେନ୍ ଅଁଲା ଡାଲ୍ ସବୁ ଥିସି, ହେଟା ଚଢ଼େଇକିରି, ମାନେ ଦୀପ ଜଲେଇକିରି ଭସାସନ୍ ମହାପ୍ରଭୁଙ୍କର୍। ଆଉ ଏନ୍ତା ହିଁ ପୂଜାଟା କରସନ୍। ତ ପୂଜା କରିସାରିଲା ପରେ ଇଟା ଆମେ ଖାଉଛୁଁ ଇହାଦେ। ସେ ଦହି, ଗୁଡ଼୍, କଦେଲ୍ ଆଉ ଚନା ଯେନ୍ ସାତ୍ଟା ଲେଖା ବେଟିଛୁଁ, ସେଥିରୁ ସେଟା ଗିଲବାର୍ ଥିସି ପୁରା। ମୁଇଁ ଜାନି ନାଇଁ, ମୁଇଁ ଯେ କାବଲି ଚନା ବଡ଼ ବଡ଼ଟା ବାଛିଥିଲି ପୁରା। ଫେର୍ ଚାଚି ମା କହେଲେ କି ଏଟା ଗିଲବାର୍ ଅଛେ, ହେଡ଼େ ହେଡ଼େ ଚନା ବାଛିଛୁ କହେଲେ ବୋଲେ ଫେର୍, ମାନେ ଫେର୍ ମୁଇଁ ହେଟା ଭାବୁଥିଲି, ପସ୍ତେଇ ହଉଥିଲି। ଆଉ ପୂଜା ସରିଲା ପରେ ଦେଖୁନ୍, ଏଇଟା ମୁଇଁ କିଚେନ୍‌କେ ଆସିଯାଇଛେଁ। ଆମର୍ ପିଠାପଣା ଯେତେ ପସନ୍ଦ ନାଇଁ କରନ୍, ସବୁ ନୁନିଆ ଜିନିଷ୍ ପସନ୍ଦ କରସନ୍। ତ ହେଥିଲାଗି ଇନ ମୁଇଁ ପୁରୀ ବନାବାର୍ ଲାଗି ଇଟା ଆସିଯାଇଛେଁ। ଚନା ତରକାରୀ ଅଲରେଡ଼ି କରିସାରିଲିନ, ଆଉ ଚନା ତରକାରୀଟା ବସେଇ ଦେଇଛେଁ। ଆଉ ଏଇଟା ପୁରୀର ଅଟାଟା ଚିଟକିବାର୍ ଲାଗି ସବୁ ରେଡ଼ି କରୁଛେଁ। ତ ମେଥି ପୁରୀ ବନାମି, କସ୍ତୁରୀ ମେଥି ଟିକେ ପକେଇକରି ଅଟାଟା ଚିଟକା ହେବା। ତ ଏଇଟା ସବୁ ରେଡ଼ି କରୁଛେଁ। ତ ଆଗକେ ଦେଖୁନ୍ ଆମେ କାଣା କାଣା କରୁଛୁଁ, କଣ୍ଟିନ୍ୟୁ କରୁନ୍ ଭ୍ଲଗ୍। ଏଇଟା ଦେଖୁନ୍, ବାବୁ ଘରେ ବି ଉଠଲେନ। ଆମେ ଜଲ୍ଦି ଉଠେଇଦେଲି, କାଁ ଲାଗି କି ବାବୁ, ମାନେ ଦୁବଟା ମଖାଲେ ତ ଯାଇ ଲୋକ୍ ପାନି ପିଇ ହେବା। ତ ହେଥିଲାଗି, ତ 7 ବଜି ଯାଇଥିଲାନ ଫିର୍ ବି, ଆଉ 6:30, 7 ବଜି ଯାଇଥିଲାନ। ତ ଏଇଟା ବାବୁ ଉଠିକିରି ତାକେ ଗଧା ପଧା କରିକିରି ଏଇଟା ତାକେ ରେଡ଼ି କରୁଛେଁ। ସେ ଧୁସା ଡ୍ରେସ୍ ଅନା ହେଇଥିଲା, ତ ସାରେ ପିନ୍ଧେଇ ଦଉଛେଁ, ସାରେ ତାକେ ଦେମି। ନୂଆଟେ ହେଲେ ପିନ୍ଧୁ ବୋଲିକିରି ତାକେ ଏଇଟା ପିନ୍ଧେଇ ଦଉଛେଁ। ଆଉ ତ ଦେଖୁନ୍, କଣ୍ଟିନ୍ୟୁ କରୁନ୍ ଭ୍ଲଗ୍। ଇଟା ଦେଖୁନ୍, ସବୁ ଝୁଟି ଝୁଟା ଦେଇକରି ରେଡି କଲିନ। ଆଉ ଇଟା ଦେଖୁନ୍, ପିଠା ମଡ଼ା ବାଢ଼ି ଦେଲିନ। ଏଥିରେ ଖାଲି ପୁରୀ ତରକାରୀ ଦେବାର ବାକି ଅଛେ, ଆଉ କଦେଲ ଗୁଟେ ଗୁଟେ ଦେମି। ଆଉ ଚାର୍ ଜାଗା ବାଢ଼ିଛେଁ। ଆକ୍ଚୁଆଲି ମୁଇଁ ବି ଦୁବ୍ ମାଖମି, ତ ହେଥିଲାଗି ଚାର୍ ଜାଗା ବାଢ଼ିଥିଲି, ବଟ୍ ମୁଇଁ ନାଇଁ ଖାଏନ, କାଁ ହେଲା କି ବାବୁକେ ମଖାମି, ଫିର୍ ବାପା ଘରକୁ ମଖାମି, ତାପରେ ଯାଇକରି ଖାଏମି। ତ ପ୍ରସାଦଟା ମୁଇଁ ପଛେ ଖାଏମି। ଇଟା ଦେଖୁନ୍, ଅଟା ଚିଟକା ହେଇଛେ। ଇଟା ଚାଚି ମା ଆଉ ମା ଇଟା ପିଠା ବନେଇ ସାରିଛନ୍, ଆଉ ତରକାରୀଟା ମୁଇଁ ରାନ୍ଧି ଦେଇଛେଁ, ଆଉ ପୁରୀଟା ଖାଲି ଇହାଦେ ବନାମୁ। ପିଠାଟା ମା ଆଉ ଚାଚି ମା ବନେଇଛନ୍। ସୁଜି ଆଉ ଚାଉଲ୍ ଜନ୍ତନି ଘାଣ୍ଟିକିରି ବନା ହେଇଛେ, ବଢ଼ିଆ ଲାଗୁଥିଲା ପିଠା। ଏଇଟା ଦେଖୁନ୍, ଚନା ତରକାରୀ କର୍ହେ କରାହେଇଛେ। ଆମର ଟିକେ ନୁନିଆ ଜିନିଷ୍ ନା ହେଲେ ଟିକେ ତାର୍ ବାପା ମନ୍ ନାଇଁ କରନ୍। ତାର୍ ବାପା କାଣା, ବାବୁ ବି ଖାଲି ମିଠା ଜିନିଷ୍ ଖାଇକି ରହି ନାଇଁ ପାରନ୍। ତ ଟିକୁର୍ ପିକୁର୍ ହେଟା କେତେ ଖାଇବେ ବୋଲିକିରି ପୁରୀ ତରକାରୀ ବି କରାହେଇଛେ। କାଁ ହେଲେ କି ବୁଇ ଘରେ ବି ଆସବେ, ସେମାନେ ବି ହେନ୍ତାନ୍ ପିଠା ଖାଇକି ରହି ନାଇଁ ପାରନ୍। ତ ହେଥିଲାଗି ପୁରୀ ତରକାରୀ ଟିକେ କରାହେଇଛେ, ଆଉ କିଛି କରି ନାଇଁ ହେଲା। ଉପାସ ଥି ଆପଣମାନେ ତ ବୁଝୁଥିବେ, ପହେଲା ଏ ଫେର୍ ଏଟା ତ ଟିକେ ଅଲଗା ଅଲଗା ଲାଗୁଥିଲା। ଆଉ ଦେଖୁନ୍, ଏଇଟା ପୁରୀ ଛାନବା ଷ୍ଟାର୍ଟ କରୁଛୁ। ଆଉ ଚାରି ପାଞ୍ଚଟା ଛାନିକିରି ପହଲା ଏମାନଙ୍କୁ ଦୁବ୍ ମଖେଇଦେମୁ, ପଛେ ତା ବାକିଟା କରାହେବା। ଦେଖୁନ୍, ଆପଣମାନେ କଣ୍ଟିନ୍ୟୁ କରୁନ୍ ବ୍ଲଗ୍କେ। ମୁଇଁ ଇହାଦେ ଆମେ ଦୁବ୍ ମାଖମୁ, ମା ଆମକୁ ଦୁବ୍ ମଖାବେ, ପ୍ଲସ୍ ତାପରେ ମୁଇଁ ବାବୁକେ, ବାପାକେ, କାକାକେ ଦୁବ୍ ମଖାମି। ମା ଆମକୁ ମଖେଇ ସାରଲେ, ଆଉ ଇହାଦେ ମୁଇଁ ମୋର୍ ମଖାବା ଷ୍ଟାର୍ଟ କରିଛେଁ। ବୁଇ ଘରେ ନୁହେଁ ଆଏସନ୍, ବୁଇ ଘରେ ଆଏଲେ ଫେର୍ ମାଖବେ। ତ ମୁଇଁ ଇଟା ବାବୁକେ ପହଲା ମଖେଇ ଦଉଛେଁ, ତାପରେ ବାପା କାକାକେ ମଖେଇ ଦେମି। ଆଉ ଏଇଟା ଗୁରସ୍ ଥି ଟିକେ ଗୋଡ଼ ଧୁଇ ଦଉଛେଁ ବାବୁର ପହଲା। ଆଉ ତାକେ ବି ପୁରା, ସେ ବି ପୁରା ଖୁସ୍ ହେଇଯାଉଥିଲା, ମାମା ଏଇଟା କେବେ ହେନ୍ତା ନାଇଁ କରେ, କାଣା ଏଇଟା ମାମା ଗୁଟେ ପୂଜା କଲାନ ବୋଲିକରି। ସବୁବେଲେ ତ ତମେ ପାପାକେ କରସ, ମତେ କେନ୍ତା କରୁଛ କହୁଛେ ଆଜକା। ତ ସେ ସାବିତ୍ରୀ ବ୍ରତଟା ମନେ ପକଉଛେ, ସାବିତ୍ରୀ ଥି କରସ, ମତେ କେବେ ନାଇଁ କର, ଆଜ୍ କରୁଛ ମତେ, ମତେ ବଢ଼ିଆ ଲାଗୁଛେ କହୁଛେ। ତ ଦେଖୁନ୍ ଆପଣମାନେ, ଛୁଆମାନଙ୍କର ଗୁଟେ ବି ଖୁସି। ଦେଖୁନ୍ ଆପଣମାନେ, ଏନ୍ଜୟ କରୁନ୍ ବ୍ଲଗ୍। କେନ୍ତା ଲାଗଲା ଯେ ମତେ କହବା ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ ସେୟାର କରିଦେବେ ଆପଣମାନଙ୍କର ଫ୍ରେଣ୍ଡ ଆଉ ଫ୍ୟାମିଲି ମେମ୍ବର୍ସ ମାନଙ୍କର ସାଙ୍ଗେ। ତ ଚଲୁନ୍ ଫିର୍ ପରେ କଥା ଲାଗୁଛେଁ। ଇଟା ଆମେ ଦୁବ୍ ମାଖି ସାରିଲା ପରେ ପଲେଇ ଆଇଛୁଁ ଇଟା ଆମେ ସାଖିପଡ଼ା ମା ନିକେ। ମା ବି ଉପାସ କରସନ୍, ତ ମା ଆମକୁ ଦିଅଁକୁ ଚଢ଼ାସନ୍, ଆଉ ମତେ ବି ବାପାକେ ଚଢ଼ାବାର ଥିଲା। ତ ଆସିଯାଇଛୁଁ ଆମେ ଇନକେ। ତ ଇଟା ଦୁବ୍ ଆମେ ପହଲା ମାଖି ଦଉଛୁଁ, ବାପା ନୁହେଁ ଗାଧନ୍, ଗାଧଉଛନ୍ ବାପା। ବାପା ଗାଧି ସାରିଲେ ମୁଇଁ ମଖାମି ବାପାକେ। ଆଉ ଇଟା ଆମେ ପହଲା ମାଖି ଦଉଛୁଁ, ଦେଖୁନ୍। ତ ବେଶୀ ଆଉ ଭିଡ଼ିଓ ନାଇଁ କରି, ଘରକେ ପହଞ୍ଚିକରି ଭ୍ଲଗିଂ ନାଇଁ କରି, ବିକଜ୍ ବହୁତ ଲମ୍ବା ଭିଡ଼ିଓ ହେଇଯାଇଥିତା। ତ ଯେନ୍ ଯେନ୍ ଆମେ ମାଖଲୁ, ଯେନ୍ତା ଯେନ୍ତା ମାଖଲୁ, ଖାଲି ଭିଡ଼ିଓ କରିଦେଇଛେଁ। ଘରକେ ଗଲା ପରେ ଫେର୍ ବୁଇ ଘରେ ବି ମାଖିଛନ୍, ମା ମଖୁଥିଲେ, ସେଟା ବି ଟିକେ ଭିଡ଼ିଓ କରିଦେଇଛେଁ। ଫେର୍ ଇନ ସବୁ ସମ୍ବଲପୁରର ସବୁ ସାରିଲା ପରେ ମୁଇଁ ଯିମି ଗାଁକେ, ଆମର୍ ଗାଁକେ, ମାନେ ମୋର୍ ମା ଘରର୍ ଗାଁକେ, ବଁସରା। ଆପଣମାନେ ତ ଭ୍ଲଗ୍ ଦେଖିଥିବେ, ଆଗରୁ ବହୁତ ସାରା ଭ୍ଲଗ୍ ଦେଇଛେଁ ମୁଇଁ। ଆଉ ବଡ଼ ଆପା ଲାଗି ବି କରିଛେଁ। ମୋର୍ ଚାରିଟା ବଡ଼ ଆପା, କିନ୍ତୁ ଆଉ କେହି ବି ନାଇଁନ, ଗୁଟେ ବଡ଼ ଆପା ଖାଲି ଅଛନ୍। ତ ସମସ୍ତେ ଥିଲେ ଏଇଥର ସମସ୍ତଙ୍କୁ ମଖେଇଥିତି, ପହେଲାଟା ଯେହେତୁ, ମାନେ ଭାବିଥିଲି କହନ୍ ତ, ବଟ୍ କେହି ତ ନାଇଁନ, ଆଉ କାଁ କର୍ମା। ଗୁଟେ ବଡ଼ ଆପା ଅଛନ୍, ତାଙ୍କୁ ମଖାବାର୍ ଲାଗି। ତାର୍ ଆପା କହୁଛନ୍, ଉପାସ ତ କରିଛ, ପାଖେ ହିଁ ତ ଅଛେ ଗାଁଟା, ଯାଉଁ ମଖେଇକିରି ପଲେଇ ଆଏମା। ଆଏଲା ପରେ ଫେର୍ ବାବୁର କ୍ଲାସ୍ ଅଛେ 11 ବଜେ, ତ ହେ ହିସାବେ ଆମେ ଯିମୁ ଆଏମୁ। ହେଥିଲାଗି ମୁଇଁ ଇନ କିଛି ବି ନାଇଁ ଖାଏବାର୍, କାଁ ଲାଗି କି ବଡ଼ ବାପାକେ ମଖେଇ ସାରିଲା ପରେ ହିଁ ଖାଏମି, ତାର୍ ବାପା ଟିକେ ଖାଏଲେ ଖାଲି। ଆଉ ଇଟା ବାପାକେ ବି ମଖାମି, ଦେଖୁନ୍। ଆଉ ଯାହା ବି ଗିଫ୍ଟ ମିଲଛେ ଜାଣା ନାଇଁ, ମୁଇଁ ଆଉ କେବେ ଆଉ ଗୁଟେ ଭ୍ଲଗ୍‌ରେ ଆପଣମାନଙ୍କର ସାଙ୍ଗେ ସେୟାର କରମି। କିଛି ବି ଇନ ଦେଖେଇ ନାଇଁ ହେବାର୍ କେ, ବହୁତ ଲମ୍ବା ଅଛେ, ଲମ୍ବା ହେଇଯିବା ଭିଡ଼ିଓ। ତ ଆଉ ଗୁଟେ ଭ୍ଲଗ୍‌ରେ ଆପଣମାନଙ୍କୁ ମୁଇଁ ଶାଢ଼ୀ ସୁଡ଼ା ଜାଣା ବି ମିଲଲା, ଜାଣା ବି ଦିଆ ହେଲା, ସବୁ ଆପଣମାନଙ୍କୁ ଦେଖାମି, ଓକେ? ତ ଚଲୁନ୍ ଫିର୍ ଭ୍ଲଗ୍‌କେ ଏନ୍ଜୟ କରୁନ୍, ଫିର୍ ଗାଁକେ ଗଲା ବେଲେ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ଇଟା ଗାଁକେ ଆମେ ବାହାରଲୁ। ଆମର୍ ଗାଁଟା ହୁମା ଧମା, ଧମା ପାଖେ, ହୁମା ପାଖେ, ହୁମାର ପାଖେ ହିଁ ଆଏ। ଦେଖୁନ୍, ଇଟା ବଁସରା ଗାଁର ନାଁ। ତ ଆମେ ପହଞ୍ଚି ଗଲୁନ ଇଟା। ଆଉ ଗାଁକେ ପହଞ୍ଚିକିରି ବଡ଼ବାପାକେ କେନ୍ତା ମୁଇଁ ମଖାଲି ଯେ ଆପଣମାନଙ୍କୁ ସେୟାର କରୁଛେଁ। ଦେଖୁନ୍, ଇଟା ମାନେ ସବୁ ଆମର୍ ଜମି ଆଏ, ସବୁ ଧାନ୍ ହେଇଛେ। ଭଲସେ ଦେଖେଇ ନାଇଁ ହୁଏ, ଅଟକି କେଭେ ନାଇଁ ଅଟକାନ୍ ତାର୍ ବାପା। ଆଉ ମୁଇଁ ବି ପୁରା କନଫ୍ୟୁଜ୍ ହେଇଯାଏସି, କେନ୍ଟା ଆଏ, କେନ୍ଟା ନାଇଁ। ସବୁ ଡୁଲି ସମାନ ଦିଶୁଥିସି ବେଲେ ଟିକେ ନାଇଁ କହି ହୁଏ। ମୁଇଁ କେନ୍ ଦିନ ମୋର୍ ଆପା ସାଙ୍ଗେ ଗଲେ ଗାଁକେ ଆପଣମାନଙ୍କୁ ପୁରା ଦେଖାମି, କେନ୍ତା ଆମର୍ କେନୁ କେତେ ଦୂର୍ ଜମି ଅଛେ, କେନ୍ତା ବଢ଼ିଆ ବଢ଼ିଆ ଗଛ୍ ମାନେ ଅଛେ ଜମି ସାଇଡ଼୍‌ରେ, ଆମ୍ ଗଛ୍, ଟୋଲ୍ ଗଛ୍ ସବୁ ଅଛେ। ଆଉ ଦେଖାମି ଆପଣମାନଙ୍କୁ, ବଢ଼ିଆ ଲାଗ୍ସି ଏ ସବୁ ସିନ୍ ଦେଖବାର୍ ଲାଗି। କେଭେ କେଭେ ଅଟକିକିରି ଦେଖସୁଁ ଆମେ, କିନ୍ତୁ ତାର୍ ବାପା ଥିଲେ କେଭେ ନାଇଁ ଅଟକାନ୍, ନେଇ ଯାଏସନ୍। ତ ବାପା ସାଙ୍ଗେ ଗଲେ କେଭେ ମୁଇଁ ଦେଖାମି ଆପଣମାନଙ୍କୁ। ଦେଖୁନ୍, ଏଇଟା ପହଞ୍ଚି ସାରିଲୁନ। ଆଉ ବଡ଼ ବାପାକେ ଏଇଟା, ବଡ଼ ବାପା ପୁରା ଗାଧି ପାଧି କରି ରେଡ଼ି ଥିଲେ। ମୋ ନାନୀ ମାନେ ବି ତାଙ୍କୁ ମଖାସନ୍, ତ ସେ ନାନୀ ମାନେ ନାଇଁ ଆଇଥାଇନ, ମୁଇଁ ଆଘ ଗଲି, ତ ବଡ଼ ବାପା ରେଡ଼ି ଥିଲେ ହେଟା ମାଖବାର୍ ଲାଗି, ତ ଝୁଟିଟେ ଦେଲି ଆଉ ହେଟା ଦେଖୁନ୍, ଦୁବ୍ ମଖଉଛେଁ। ବହୁତ ଖୁସି ଲାଗଲା ମତେ ଏଇଥର, ମାନେ ଏନ୍ତା ମୌକା ନାଇଁ ମିଲେ ନା, ତ ମାନେ କେଭେ ନାଇଁ ବି ମିଲିଥାଇ କେଭୁ। ଆକ୍ଚୁଆଲି ମୁଇଁ 3 ବରଷ, 4 ବରଷ ହେଲାନ ବାହାରୁଛେଁ କର୍ମି କର୍ମି ବୋଲି। ସବୁ ବର୍ଷ କିଛି ନା କିଛି ଗୋଟେ ଅସୁବିଧା ହଉଛେ, ଆଇଦର ଛିତକିଆ ନାହେଲେ ମିର୍କିଟିଆ, ହେନ୍ତା ସବୁ ହେଇ ହେଇ କରି ଫାଇନାଲି ଇ ବର୍ଷ ମାନେ ମହାପୁରୁ ଶୁନଲେ। ଏଇଟା ଦେଖୁନ୍, ଘରର୍ ମିଟୁ ଆଏ, ପୁରା ବଢ଼ିଆ ମିଟୁ ମିଟୁ କହୁଥିସି। ଆଉ ବଡ଼ ବାପାକେ ମକେଇ ସାରିଲା ପରେ ଫେର୍ ଆଉ ତିନିଟା ବଡ଼ ବାପା ବଡ଼ ମା ଘର ଅଛନ୍, ତ ସବୁ ଘରକେ ଘାଏ ଘାଏ ଢୁକନୁ। ଏଇଟା ବଡ଼ ବଡ଼ ବାପା ଘରର ଘର। କେହି ତ ନାଇଁନ ବଡ଼ ମା ବଡ଼ ବାପା, ଭାବି ମାନେ ଅଛନ୍ ସବୁ ଘରେ। ତ ଏଇଟା ବଡ଼ ବଡ଼ ବାପା ଘରର ଘର। ଆଉ ଦେଖୁନ୍, ବାବୁ ମସ୍ତି କରୁଛେ ପୁରା ତାର ମାଇଁ ମାମୁଁ ଘରକେ ଆସିକିରି। ଆଉ ଦହିବରା ବନେଇଥିଲେ, ବଢ଼ିଆ ଲାଗୁଥିଲା। ଘରର ଗୁରସ୍, ଘରର ଦହି ଥି ପୁରା, ମାନେ ଘରର ଗୁରସ୍ ଥି ପୁରା ଦହି ବନା ହେଇଥିଲା। ଦହିବରା, ଆଳୁଦମ ସବୁ ବନେଇଥିଲେ, ମସ୍ତ ଲାଗଲା ଖାଇବାର୍ ଲାଗି। ଉପାସ ପେଟେ ତ ଥିଲି ମୁଇଁ, ପୁରା ଖାଇଦେଲି ପୁରା ମସ୍ତ ସେ। ଆଉ ଏଇଟା ଦେଖୁନ୍, ଆର ଦିନର ଭିଡିଓ ଆଏ। ସରଲା ଆମର ବୋଉ ଜୁନ୍ତିଆ। ତ ଚାଚି ମା ଘରେ ବି ଆସିଥିଲେ ଯେନ୍, ଦିନେ ଦୁଇ ଦିନ ରହିଲେ। ତାପରେ ଆର ଦିନ ଏଇଟା ଲଞ୍ଚ ସରଲା ପରେ ଏଇଟା ବାହାରୁଛନ୍ ଯିବାର୍ ଲାଗି ଘରକେ। ତ ମୁଁ ଭାବଲି କି ଭିଡିଓଟା ଏଣ୍ଡ କରିଦେସି ଇନ ହିଁ, ହେଥିଲାଗି ଟିକେ ଭିଡିଓ କରିଦେଇଥିଲି। ତ ଚାଲୁନ୍, ଫିର୍ ଦେଖା ହମା ଆଉ ଗୋଟେ ନୂଆ ଭ୍ଲଗ୍ରେ। ତ ସେତେବେଲେ ଲାଗି ବାଏ ବାଏ। ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭିଡିଓ ଭଲ୍ ଲାଗୁଛେ ବେଲେ ଲାଇକ୍ ସେୟାର କରିଦେବେ ଆପଣମାନଙ୍କର ଫ୍ରେଣ୍ଡ ଆଉ ଫ୍ୟାମିଲି ମେମ୍ବର୍ସ ମାନଙ୍କର ସାଙ୍ଗେ। ତ ଚାଲୁନ୍ ଫିର୍ ବାଏ ବାଏ। ବାବୁକେ ଟିକେ ଇଟା ବୁଲେଇ ନଉଛେଁ ମୁଇଁ।